ହାଇ ସାଙ୍ଗମାନେ, ନମସ୍କାର, ଜୟ ଜଗନ୍ନାଥ। ଆଜି ଦେଖ, ମୁଇଁ ଏଇଟା ପୁଆଲ ଛତୁ ରେସିପି ବନାବି। ତ ଛତିକେ ମୁଇଁ ଏଇନା ଖଣ ଖଣ କରିଦେଇଛେ। ହଳଦୀ ପାଣିରେ ଏଇଟା ଧୋଇଦେମା। ଛତିକେ ହଳଦୀ ପାଣିରେ ଥରେ ଧୋଇଦେବେ, ସଫା ପାଣିଥି 2-3 ଥର ଧୋଇଦେବେ। ଛତିଟାକେ ଭଲ୍ କରି ଚିପବେ, ଛତିରେ ପାଣି ବହୁତ ବାହାରସି। ତ ଏଇନା ମୁଇଁ ମସଲା ରେଡ଼ି କରବାର୍କେ ଦେଖ, ଏଇନା ଟମାଟର, ଲେସୁନ, ଅଦା, ଗୋଟେ ଶୁଖା ମିର୍ଚା ଆଉ ଜିରା ନେଇକରି ଗ୍ରାଇଣ୍ଡିଙ୍ଗ କରିଦେବି। ଏଇନା କଡ଼େଇରେ ତେଲ ଦେଇଦେମା ଆଉ ଇନ ମୁଇଁ ଆଲୁ ଦେବି ତରକାରୀ ଥି। ତ ମୁଇଁ ଇନ ଆଲୁକେ ଫ୍ରାଏ କରିଦେଉଛେ ଲାଲ ହେବାର। ତ ଦେଖ, ଇନ ତାପରେ ସେଇ କଢ଼େଇରେ ମୁଇଁ ପିଆଜକେ ଭାଜିଦେମି। ପିଆଜଟା ଦେଖ, ଲାଲ ହେଇଯାଇଛେ। ତେଣୁ ଆମେ ଗ୍ରାଇଣ୍ଡିଙ୍ଗ କରିଥିବା ମସଲାକେ ଦେଇଦେମା। ଟିକେ ପାଣି ଦେଇକରି କଷିଦେମା। ଇନ ଟିକେ ମସଲାଟା କଷି ହେଇଯାଇଛେ। ତ ଇନ ଆମେ ହଳଦୀ ପାଉଡ଼ର, ମିର୍ଚା ପାଉଡ଼ର, ଜିରା ପାଉଡ଼ର ଆଉ ଧନିଆ ପାଉଡ଼ର ଦେଇକରି କଷିଦେମା। ଏନ ପାଣି ଟିକେ ଦେଇଦେମା ଆଉ କଷିଦେମା। ତେଣୁ ମସଲାଟା କଷି ହେଇଯାଇଛେ। ତ ଆମେ ଛତି ଧୋଇଥିବା ଛତିକେ ଆମେ ଇନ ଦେଇଦେମା, ମସଲା ସାଙ୍ଗେ ମିଶେଇଦେମା। ଆଲୁକେ ବି ଦେଇଦେମା, ଫ୍ରାଏ କରିଥିବା ଆଲୁକେ, ଆଉ ସବୁକେ ମିଶେଇଦେମା, ଭଲ କରି କଷିଦେମା। ଏଇନା ଦେଖ, ଲୁଣ ଦଉଛେ। ଆପଣମାନେ ଯେତ୍କି ଲୁଣ ଖାଇସନ୍ ଦେବେ। ଏଇନା ଢାକିଦେମା। ଦେଖ, ଏଇଟା କଷି ଯାଇଛେ। ତ ଏଇନା ମୁଇଁ ଟିକେ ତରକାରୀ କରିବି, ତ ପାଣି ଦଉଛେ। ବେଶୀ ପାଣି ନାଇଁ ଦେବା। ଦେଖ, ଇନ ହେଇଯାଇଛି ମୋର୍ ତରକାରୀ। ବହୁତ ଭଲ୍ ଲାଗ୍ସି। ଚିକେନ୍ ମଟନ୍ ଯେନ୍ତା ଟେଷ୍ଟ ଲାଗ୍ସି, ଇଟା ବି ସେନ୍ତା ଟେଷ୍ଟ ଲାଗ୍ସି। ଭାତ ସାଙ୍ଗେ, ରୁଟି ସାଙ୍ଗେ ଖାଇପାରିବେ, ଭଲ୍ ଲାଗ୍ସି। ତ ଏଇନା ଭିଡ଼ିଓଟା ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ, ମୋର୍ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍କେ। ନମସ୍କାର।